ତ ଦେଖିପାରୁଛନ୍, ପୁରା ଭାଙ୍ଗି ଯାଇଛେ ଗଛ୍ ଆରୁ ଟିନା ବି ଉଖୁଡ଼ି ଯାଇଛେ ଏପାଲେ। ସବୁ ଟିନା ଟୁନି ଉଡ଼ି ଉଡ଼ା କରି ପୁରା ସବୁଆଡ଼େ। ବେଲେ ଏକ୍ଚୁଆଲି ଦୁଃଖ ଲାଗ୍ସି, ତାମାନେ ଏତେ ମେହନତରେ ମୁଇଁ ବନେଇକି ରଖିଛେଁ ଇ ଦୁକାନ୍‌କେ। ଆରୁ ଇଟା ମୋର୍ ପରୀକ୍ଷା ଦିନେ। ତ କହେବାର୍ ଚାହୁଁଛେଁ, ଦୁକାନ୍ ଭାଙ୍ଗିଛେ ମୁଇଁ ନାଇଁ, ଲେକିନ୍ ଦୁକାନ୍‌କେ ଫେର୍ ବନାମି। ଆର୍ ଆପଣଙ୍କର୍ ସପୋର୍ଟ ଆର୍ ପ୍ୟାର୍ ଲାଗି ଟିକେ ଆଶା କରୁଛେଁ। ଆରୁ ଲାଗି ରହୁନ୍ ମୋର୍ ଭିଡ଼ିଓରେ, ଆର୍ ମୁଇଁ ଫେର୍ ବି ବନାମି ଇଟାକେ, ଆରୁ ଫେର୍ ଯେନ୍ତା କି ସେନ୍ତା, ଯେନ୍ତା ଥିଲା ହେନ୍ତା କର୍ମି। ତ ଦେଖମା। ମୁଇଁ ଇଟା କାଲି ତ ସଫା କରିଥିନି, ଆର୍ ଦେଖିପାରୁଛ ପୁରା ପାଏନ୍ ପୁନା ଭରିକିରି ଟିନା ଟୁନି ସବୁ ଉଖୁଡ଼ି ଯାଇଛେ। ଆରୁ ଦେଖୁଛ, ପାଏନ୍ ପୁରା ଫୁଲ୍ ଭରି ଯାଇଛେ। କେନ୍ତା କର୍ମି ଯେ? ଆଇଲି, ଦେଖିଲି ଯେ ମୋର୍ ମୁଡ୍ ଖରାପ୍ ହେଇଗଲା। ତାର୍ ମାନେ ଏତେ ମେହନତରେ ଦୁକାନ୍ ବନେଇଛେଁ ମୁଇଁ, ଆରୁ ଇଟା ମୋର୍ ପରୀକ୍ଷା ଚାଲିଛେ ତାର୍ ମାନେ। ଲେକିନ୍ ମୁଇଁ ଭିତରୁ ନାଇଁ ଭାଙ୍ଗେ, ଆରୁ ଇଟାକେ ପୁରା ବନାମି ଏଛେନ୍। ଆର୍ ଏ ଗଛ୍ କେ କାଟ୍ମି ଏଛେନ୍। ଆରୁ ଲାଗି ରହୁନ୍ ମୋର୍ ସାଙ୍ଗେ, ମତେ ସପୋର୍ଟ କରୁନ୍ ଟିକେ। ଆଉ ଟିନା ଟୁନି ଖୁଜବାର୍ ପଡ଼ବା, କେ ଜାନେ ମିଲବା କି ନି। ଯେନ୍ତା ହାବା ହେଇଥିଲା ଯେ ଟିନା ମିଲବାର୍ ବହୁତ ମୁସ୍କିଲ୍ ହେ। ବାକି ଫେର୍ ବି ମୁଇଁ ଖୁଜିକରି ଦେଖ୍ମି। ତ ଚାଲୁନ୍ ଦେଖ୍ମା, କାଟ୍ମି। ତ ଇଟାକେ ଅଧା ଅଧା କରି କାଟବାର୍ ପଡ଼ବା। ଆର୍ ପୁରା ତ ସଢ଼ିକରି କାଟି ନାଇଁ ହେବାରୁ, ସହଜ୍ ନାଇଁ ହେବା। ଅଧା ଅଧା କରି କାଟମା ଇଟାକେ। ଆର୍ ଭିଡ଼ିଓ ମୁଇଁ ଲଲିତ ମେହେର। ଆର୍ ଗୁଟେ କାଣା କହୁଥାନ୍।